ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଉ ଆପଣମାନେ କେନ୍ତା ଅଛନ୍? କମେଣ୍ଟ କରି କରି ବତାମେ। ଆଶା କରୁଛେଁ କି ଯେ ଆପଣମାନେ ସଭେ ଭଲ୍ ହିଁ ଥିମେ ଆଉ ସଭେ ଭଲ୍ ହିଁ ଥାଉନ୍। ଆଉ ଆଜି ନେଇକି ଆମେ ଯିମା ମୋର୍ ସାଙ୍ଗ ଘରକେ ବୁଲି। ତ ଚାଲନ୍, ଆପଣମାନଙ୍କ ସାଙ୍ଗେ ମୁଇଁ ଛୋଟିଆ ଭ୍ଲଗ୍ଟେ ସେୟାର କରିଦେଇଛେଁ। ତ ଆପଣମାନେ ଦେଖନ୍ ଆଉ କମେଣ୍ଟ କରି କରି ବତାମେ। ତ ଏବେ ଯିମା ଆମେ ମୋର୍ ସାଙ୍ଗ ଘରକେ। ତ ଚାଲି ଚାଲି ନାଇଁ, ବସ୍ ନେ ଯିମା, ଚାଲନ୍। ମୋର୍ ସାଙ୍ଗ ଘର୍ ହେଲା ନେଇକେ, ମୋର୍ ସାଙ୍ଗ ବେଲେ ନେଇକେ ସନ୍ଧ୍ୟା, ତାଙ୍କର୍ ଘର୍ ହେଲା ନେଇକେ 5 କିଲୋମିଟର ଆମ ଜୁନାଗଡ଼ନୁ। ଚାଲନ୍ ଯିମା। A few moments later. ଦେଖନ୍, ଇନ ଆମେ ପହଞ୍ଚି ଗଲୁ ନା, ଆଉ ଇଟା ହେଉଛନ୍ ମୋର୍ ସାଙ୍ଗ ସନ୍ଧ୍ୟା। ତ ଚାଲନ୍ ଆମେ ତାଙ୍କର୍ ଗାଁ ଯିମା, ଆଉ ତାଙ୍କର୍ ଗାଁ ନେ ନେଇକେ ମତେ ବହୁତଟେ ଭଲ୍ ଲାଗ୍ସି, କେଁ ଯେ କି ତାଙ୍କର୍ ଗାଁ ନେ ନେଇକେ ନେଚର୍ ନେଇକେ ଭରପୁର ପୁରା, ବହୁତ ଭଲ୍ ଲାଗ୍ସି। ପ୍ରାକୃତିକ ସୌନ୍ଦର୍ଯ୍ୟ ମାନେ ଦେଖିଲେ ନେଇକେ ବହୁତ ସୁନ୍ଦର ଲାଗ୍ସି ଆଉ ମନକେ ବହୁତ ଶାନ୍ତି ଲାଗ୍ସି। ଆଉ ଦେଖନ୍, ଇନ ନେଇକେ, ତାଙ୍କର୍ ଗାଁ ନେଇକେ ଯିବାର୍ ବେଲେ ନେଇକେ ଇଟା ଉପରେ ନେଇକେ, ବ୍ରିଜ୍ ଉପରେ ନେଇକେ ଆମର୍ ଟ୍ରେନ୍ ଲାଇନ୍ ଯାଇଛେ, ଆଉ ତଲେ ନେଇକେ ବ୍ରିଜ୍ ଅଛେ, ତ ତଲେ ନେଇକେ, ତଲେ ବି ଯାଏସନ୍ ଆଉ ଇଟା ଉପରୁନ୍ ବି ଯାଏସନ୍। ତ ଆଜି ଆମେ ଉପରୁନ୍ ଯାଉଥିଲୁ ଇଟା, ଆଉ ତଲେ ନେଇକେ ବେଶୀ ନେଇକେ ପାଣି ଜମା ହେଇଯାଇଛେ ନା, ସେଥିର୍ ଲାଗି ନେଇକେ ଆମେ ନେଇ ଯାଇନା। ଆଉ ଇନ ଦେଖନ୍, ଇଟା ନେଇକେ ମୁଇଁ କହୁଥିଲି ଯେ ଇଟା ନେଇକେ ଆମର୍ ଜୁନାଗଡ଼ ରେଲୱେ ଷ୍ଟେସନ୍ ସେଆଡ଼େ କହୁଥିଲି, ଆଉ ଇଆଡ଼େ ନେଇକେ ଆମର୍ ଭବାନୀପାଟଣା ରେଲୱେ ଷ୍ଟେସନ୍ ବୋଲି ମୁଇଁ ଇଟା ଆପଣମାନକେ ଦେଖଉଛେଁ। ଆଉ ଇଟା ଦେଖନ୍, ତାଙ୍କର୍ ଇଟା ଅଙ୍ଗନବାଡ଼ି କେନ୍ଦ୍ର ଏ, ଆଉ ତାଙ୍କର୍ ଘର୍ ଆମେ ଯିମା ଚାଲନ୍। ଆଉ ଇଟା ଦେଖନ୍, ତାଙ୍କର୍ ଘର୍ ଯିବାର୍ ବାଟେ ନେଇକେ ଛୋଟିଆ ନାଲ୍ ଟାଇପ୍‌ର, ନାଲ୍ ବେଲେ ଆମର୍ ପାଣି ଆଏସି ହେଲା, କେନାଲ୍ ଟାଇପ୍‌ର ହେଲା, ସେନ୍ତା ଅଛେ। ଆଉ ଦେଖନ୍ ଆପଣମାନେ, ଆଉ ଚାଲନ୍। ଆଉ ତାଙ୍କର୍ ଘର୍ ନେଇକେ ଛକ୍‌ରୁ ନେଇକେ ଘର୍ ଯିବାକେ ନେଇକେ ଚାଲି ଚାଲି, ମାନେ ସର୍ଟକଟ୍ ରାସ୍ତାରୁ ଯିବ ବେଲେ ନେଇକେ ଅଧା ଘଣ୍ଟା 45 ମିନିଟ୍ ଏନ୍ତା ଲାଗିଯାଉଛେ। ଆଉ ଗୁଟେ ରୋଡ଼ ଅଛେ, ସେଆଡ଼ୁନ୍ ଗଲେ ନେଇକେ ଘଣ୍ଟାକେ ଲାଗିଯିବା ପୁରା। ତ ଆମେ ଇଟା ନେଇକେ ସର୍ଟକଟ୍ ରାସ୍ତାରୁ ଯାଉଛୁଁ ଇଟା। ଆଉ ଇନ ଦେଖନ୍, ଧାନ୍ ମାନେ ନେଇକେ ବହୁତ ସୁନ୍ଦର ହେଇଥିଲା। ଆଉ ମକେ ଏନ୍ତା ନେଇକେ ବହୁତ ଭଲ୍ ଲାଗ୍ସି, ଏନ୍ତା ନେଚର୍ ବାଲା ନେଇକେ ବହୁତ ଭଲ୍ ଲାଗ୍ସି। ଆଉ ଗାଁ ମାନଙ୍କର୍ ନେ ତ ଜାନିଛନ୍ ଆପଣ ମାନେ ଯେ ବହୁତ ସୁନ୍ଦର ଲାଗ୍ସି ଭିଉ ମାନେ ଦେଖବାର୍ ଲାଗି। ଆଉ ଇନ ଦେଖନ୍, ଇନ ନେଇକେ ତାଙ୍କର୍ ଚାଚି ଘରେ ନେଇକେ ଇଟା କପା ଶୁଖେଇଥିଲେ। ଇଟା ଆମେ ଘର୍ ପହଞ୍ଚି ଯାଇଥିଲୁ ନା। ଆଉ ଇଆଡ଼େ ନେଇକେ ତାଙ୍କର୍ ପୁରା ପାଖେ ନେଇକେ ଇ ବାଡ଼ା ଅଛେ ନେଇକେ, ତାର୍ ପଛ୍ ଆଡ଼େ ନେଇକେ ପୁରା ପାହାଡ଼ ଅଛେ। ତ ଇ ସବୁ ଭିଉ ଦେଖବାର୍ ନେଇକେ ବହୁତ ଭଲ୍ ଲାଗ୍ସି। 2 hours later. କିଛି ଟାଇମ୍ ନେଇକେ ଆଣ୍ଟି ସାଙ୍ଗେ କଥାବାର୍ତ୍ତା ହେଲା ପରେ, ସନ୍ଧ୍ୟା ସାଙ୍ଗେ କଥାବାର୍ତ୍ତା ହେଲା ପରେ ନେଇ, ପରେ ମୁଇଁ କହିଲି, ଗୁଟେ ଟାଇମ୍ ତ ଆସିଥିଲୁ ନା ଆମେ ହେଲା, ଫାର୍ଷ୍ଟ ଟାଇମ୍ ଆସିଛୁ ନା, ଏଇଟା ସେକେଣ୍ଡ ଟାଇମ୍ ହେଲା। ତ ମୁଇଁ କହିଲି ଯେ ଚାଲ ମକେ ନେଇକେ ତମର୍ ଚୁଆଁ ଆଡ଼େ ନେଇକେ ବୁଲେଇ ନିଅ ବୋଲିକରି। ମକେ ସେ ଆଡ଼ୁ ନେଇକେ ବହୁତ ଭଲ୍ ଲାଗ୍ସି। ଆଉ ତାଙ୍କର୍ ସେ ସାଇଡ଼୍ ନେ ନେଇକେ ଯେନ୍ ପାହାଡ଼, ବଡ଼୍ ପାହାଡ଼ ନାଇଁ ଦିଶୁଛେ କେଁ, ସେ ଆଡ଼େ ନେଇକେ ବଢ଼ିଆ ଭିଉ ମାନଟା ନେଇକେ ଏତ୍କି ମସ୍ତ ଅଛେ ନେ କୁହ ନେଇକେ। ଆଉ ଇଟା ନେଇକେ ଫାର୍ଷ୍ଟ ଟାଇମ୍ ମକେ ନେଇକେ ସେ ନେଇକେ ଇଟା ନାଲ୍ ଦେଖେଇ ନେଲେ, ଆଉ ନେଇକେ ତାଙ୍କର୍ ବନ୍ଧ ଆମେ ଏନ ନେଇକେ ନେଲେ। ତ ଚାଲନ୍, ଆପଣମାନେ ବି ଦେଖନ୍। ଇନ ନେଇକେ ପାଣି ସେତେ ନାଇଁ ନ, କମ୍ ଅଛେ ହେଲା, ବେଶୀ ନାଇଁ ନ ହେଲା। ଆଉ ସେ ଟାଇମ୍ ନେ ନେଇକେ ଫାର୍ଷ୍ଟ ଟାଇମ୍ ଯେନ୍ତା ନି ଆସିଥିଲୁ କେଁ, ସେ ଟାଇମ୍ ନେ ମୀରା ଥିଲେ, ଆଉ ମୀରାକେ ବେଶୀ ସୋର୍ ଲାଗଲା କେଁ ଯେ କି ନେଇକେ ବେଲେ ନେଇକେ ସେ ଟାଇମ୍ ନେ ମୀରା ନେଇକେ ସବ୍ ଆଡ଼େ ନେଇକେ ବୁଲୁଥିଲେ ନା, ଇ ବାଟେ ଚାଲ, ସେ ବାଟେ ଚାଲ, ଇଟା ଦେଖ, ସେଟା ଦେଖ ବୋଲି ବୋଲି ନେଇକେ ବୁଲଉଥିଲେ। ତ ଇଥର ନେଇକେ ମିସ୍ ଲାଗଲା, ଆଉ ବଡ଼ ଚାଚିକେ ବି ନେଇକେ ମିସ୍ ଲାଗଲା। ଆଉ ଦେଖନ୍, ଇଟା ନେଇକେ, ଇଟା ଆମେ ନେଇକେ ତାଙ୍କର୍ ବନ୍ଧକେ ଆସିଥିଲୁ ନା, ଆଉ ଇନ ନେଇକେ ଆମେ ବନ୍ଧ କହେସୁଁ ହେଲା, ଆମର୍ କଳାହାଣ୍ଡିଆ ଭାଷାନେ ଆମେ ବନ୍ଧ କହେସୁଁ ହେଲା, ପୋଖରୀ ହେଲା, ଆମେ ବନ୍ଧ କହେସୁଁ। ଆଉ ଇନ ନେଇକେ କାର୍ତ୍ତିକ ପୂର୍ଣ୍ଣିମା ଚାଲୁଛେ ନେଇକେ, ସେଥିର୍ ଲାଗି ପୂଜା ପୂଜି ବି କରୁଥିଲେ। ଆଉ ସଭେ ସକାଲୁ ନି ଗାଧି କରି ନେଇକେ ପୂଜା ପାଠ କରି ସାରିଥିଲେ ନା। ଆଉ ଇନ ନେଇକେ ପୁରାଣ ବି ବସେଇଛନ୍, ତ ସେଆଡ଼େ ବି ଯିମା। ତ ଚାଲନ୍, ମୁଇଁ ଆପଣମାନକେ ଦେଖାମି। ଆଉ ଇନ ଦେଖନ୍, ବେଶୀ ପାଣି ନାଇଁ ନା, କମ୍ ପାଣି ଅଛେ, ସେ ସାଇଡ଼୍ ନେ ବେଶୀ ପାଣି ଅଛେ। ଆଉ ଚାଲନ୍ ଦେଖନ୍। ନାଲ୍ ବନ୍ଧ ସବୁ ବୁଲି ସାରଲା ପରେ ନେଇକେ ଏଇଟା ଆସ୍ନୁ ନେଇକେ ତେତେଲ୍ ତୁଲବାର୍ ଲାଗି। ଆଉ ଇନ ଦେଖନ୍, ତେତେଲ୍ ମାନେ ନେଇକେ କେତେ ସୁନ୍ଦର ସୁନ୍ଦର ହେଇଥିଲା। ଆଉ ବେଶୀ ଉପରେ ଉପରେ ଥିଲା ତ ନାଇଁ ତୁଲି ପାରିନା। ଆଉ ଇଟା ପାଖରଟା ନେଇକେ କଞ୍ଚାଟାକେ ତୁଲି ଦେଲେ ଆଉ ମକେ ଇଟା ଦଉଥିଲେ। ଆଉ ଇନ ଦେଖନ୍, ଇନ ନେଇକେ ଆମେ ଦୁଇ ଜଣ କଥା ହଉଛୁ, ଆଣ୍ଟି ଆର୍ ମୁଇଁ। ଆଉ ମଜା କରୁଥିନୁ, ହସି ହସି କଥାବାର୍ତ୍ତା ହେଉଛୁ, ଇଟା ଦେଖୁଛ। ଆଉ ଖୁବ୍ ମଜା ଲାଗ୍ସି। ଆଉ ଆଣ୍ଟି ବି ବହୁତ ଭଲ୍ ଆଏ, ମକେ ତ ନିଜର୍ ଟୁକୁଲ୍ ପରା କହେସନ୍, ମକେ ଖୁବ୍ ଭଲ୍ ଲାଗ୍ସି। ଆଉ ଇନ ଦେଖନ୍, ଇନ ନେଇ ପରେ ନେଇକେ ଚାଲ ଯଉଁ ସିଆଡ଼େ ବୁଲି ଯିମା କହେଲେ, ତାଙ୍କର୍ ପୁରାଣ ବସିଥିଲା, ଇନ ପୁରାଣ ବସେଇଛନ୍। ଆଉ ଇନ ତାଙ୍କର୍ କାଣା କହେସନ୍, ପ୍ରହରୀ ହେବା କହୁଥିଲେ। ଆଉ ଇନ ନେଇକେ ମାନେ ଭୋଗ୍ ପ୍ରସାଦ୍ ଦେଲେ। ଆଉ ଇନ ଦେଖନ୍, ଇନ ଆମେ ଦୁଇ ଜଣ ଆସ୍ନୁ, ଆରୁ ନେଇକେ ଏଇଟା ନେଇକେ ଆଲବମ୍ ଦେଖୁଛୁ। ଆଉ ଛୋଟ୍ ଟାଇମ୍ ନେ ନେଇକେ ଆମେ ନେଇକେ ଯେତେବେଲେ ସାନ୍ ଥିଲୁ ନେଇକେ, ସେ ଟାଇମ୍ ନେ ନେଇକେ ମା ବାବା ମାନେ ନେଇକେ ଆଲବମ୍ରେ ନେଇକେ ସବୁ ରଖୁଥିଲେ। ଆଉ ସେ ଟାଇମ୍ ନେ ଆମେ ବି ନେଇକେ ଗୁଟେ ଫଟୋ ହେମୁ ବେଲେ ନେଇକେ ଆମକେ ଧୋଇ ଦିଅ ଇ ଫଟୋକେ, ଯେ ନେଇକେ ଆମେ ଆଲବମ୍ ନେ ଏକା ରଖମୁ କହୁଥିଲୁ ନା। ତ କିଏ କିଏ ନେଇକେ ହେନ୍ତା କରିଛ, ଆଲବମ୍ ନେ ନେଇକେ ରଖିଛ ଫଟୋ ମାନକେ, ଆଉ ଏବେ ବି ଆଲବମ୍ ମାନେ ଅଛେ, ଆଲବମ୍ର ଫଟୋ ମାନେ ଅଛେ ବେଲେ ନେଇକେ କମେଣ୍ଟ କରି କରି ବତାବ। ଆଉ ଛୋଟ୍ ବେଲର୍ ମେମୋରି ନେଇକେ ବହୁତ ମାନେ ଇ ସବୁ ନେଇକେ ବହୁତ ଭଲ୍ ଲାଗ୍ସି। ଆଉ ଯେତେ ବି ମୋବାଇଲ୍ ନେ ଦେଖ, ହେତ୍କି ଖାସ୍ ନାଇଁ ଲାଗେ, ଯେନ୍ତା କି ଆଲବମ୍ ନେ ଲାଗ୍ସି। ଆମେ ଏକା ବୁଝି ପାରମୁ ସେ କଥା ନାଇଁ କେଁ, ସେ ସବୁ ନେଇକେ ଆମେ ଏକା ଜାନି ପାରମୁ। ତ କମେଣ୍ଟ କରବ ହେଲା। ତାପରେ ଇନ ଦେଖନ୍, ଇନ ଆମେ ନେଇକେ ଖାଇବାର୍ ଲାଗି ବସିଥିନୁ, ମୁଇଁ ଆର୍ ସନ୍ଧ୍ୟା କରି। ଆଉ ଆଣ୍ଟି ଆର୍ ଅଙ୍କଲର ନେଇକେ ଆଜି ଥିଲା ଉପାସ, ତ ସେମାନେ ପଛେ ଖାଇମେ। ଆଉ ଇଟା ଆମେ ଦୁଇ ଜଣ ଖାଉଛୁଁ, ଇଟା ଦୁଇଟା ଗପି ଗପି ଏକା ଖାଉଛୁଁ, ଆରୁ ସାଙ୍ଗମାନେ ମିଶିଲେ ଆର୍ କେନ୍ତା କରି ଖାଇମୁ ତା। A few moments later. ଖାଇ ପିଇ ସାରି କରି ଇଟା ଆସ୍ଲୁ ନେଇକେ ଆଉ ଥରେ ବାରିଆଡ଼େ। ଆଉ ଇଟା ନେଇକେ ଭାଜି ଶାଗ୍ ତୁଲବାର୍ ଲାଗି ଆସିଥିଲୁ। ଆଉ ଆଣ୍ଟି ନେଇକେ ଭାଜି ଶାଗ୍ ଆଉ ସୋରଷ ଶାଗ୍ ଆଉ ବୋରବଟି ଆରୁ ନେଇକେ କୋଲଥ୍ କି ବିରି, ହେଟା ନାଇଁ ଜାନ୍ମି ଟିକେ। ତ ସେଟା ମାନେ ନେଇକେ ଆଣ୍ଟି ମକେ ନେଇକେ ଦେଲେ। ଆଉ ଭାଜି ଶାଗ୍ ବି ନେଇକେ ନାଇଁ ଖାଉଁ ଆଣ୍ଟି ହେତ୍କି, ଆମ ଘରେ କେତେ ଜଣ ଅଛୁ ଯେ ବେଲାକେ ବି ନେଇକେ କେଁ ଯେ ନାଇଁ ନେବ, କେଁ ଯେ ନାଇଁ ନେବ ବେଲାରୁ ନେଇକେ ଆର୍ ନେଇକେ ତୁଲି ଦେଲେ। ଆଉ ଇନ ଦେଖନ୍, ଇନ ନେଇକେ ସେନ ନେଇକେ ବୋରବଟି କରିଛନ୍, ଆଉ ଇଆଡ଼େ ନେଇକେ ଭେଣି ବି ରୁପିଛନ୍, ଆଉ ଲଗେଇଛନ୍ ବଲ, ଏବେ ଛୋଟ୍ ଛୋଟ୍ ହେଇଛେ। ଆଉ ତାଙ୍କର୍ ମାଟି ଟିକେ ଭଲ୍ ନାଇଁ ନା କହୁଥିଲେ ହେଲା, ତ ପନିପରିବା ମାନେ ନେଇକେ ଟିକେ ଠିକ୍ ସେ ନାଇଁ ବଢ଼ି ପାରବାର୍ କହୁଥିଲେ। ଆଉ ଇନ ନେଇକେ ଆଣ୍ଟି ଦେଖନ୍, ସେନ ନେଇକେ ବୋରବଟି ମାନେ ତୋଲୁଛନ୍, ଆରୁ ଇନ ସନ୍ଧ୍ୟା ନେଇକେ ଭାଜି ଶାଗ୍ ତୁଲୁଥିଲେ। ଆଉ ଇନ ଦେଖନ୍, ଇନ ଆଣ୍ଟି ନେଇକେ ଭାଜି ଶାଗ୍ ତ ସନ୍ଧ୍ୟା ତୁଲିଥିଲେ ନା, ଆର୍ ସୋରଷ ଶାଗ୍‌କେ ନେଇକେ ଗଲେ ଆରୁ ତୁଲି ଆନଲେ, ଆରୁ ଇଟା ଆନୁଛନ୍ ଆଣ୍ଟି ଦେଖ। ଆଉ ପଛ୍ ଆଡ଼େ ଦେଖୁଛ ତ ଭିଉ କେନ୍ତା ଲାଗୁଛେ, ମକେ ତ ଖୁବ୍ ଭଲ୍ ଲାଗ୍ସି। ପୁରା ରହିଜାନା ଭଲିଆ ଲାଗ୍ସି ଯେନ୍ତା ଯେ, ବହୁତ ଭଲ୍ ଲାଗ୍ସି ମକେ। ଆଉ ମୁଇଁ ହେଲେ ଏନ୍ତା ଜାଗାନେ ରହିଥିତି, ଆମର୍ ଘର୍ ହେଲେ ଥିତା ବୋଲିକରି ମୁଇଁ ଏସିଆନ୍ ଆମ୍ମାକେ ସବୁବେଲେ କହୁଥିସି ନା, ଆମ୍ମା କେତେ ଭଲ୍ ଲାଗ୍ସି ଗୋ ବୋଲିକରି ମୁଇଁ ଇଟା କହୁଥିସି ନା ଆମ୍ମାକେ ହେଲା। ତାପରେ ନେଇକେ ଦାଦାକେ ଫୋନ୍ କରସି ତ ଦାଦା ଆଣି ଆଏସନ୍ ନା, ବସ୍ ମିଲବା ନାଇଁ ମିଲବା ବୋଲିକରି ନେଇକେ ଆଣି ଆଏସନ୍, ଦାଦା ଆର୍ ମାମା ଆଣି ଆସିଥିସନ୍। ଓକେ ଫ୍ରେଣ୍ଡସ୍, ଆପଣମାନକେ ଆଜିର୍ ଭ୍ଲଗ୍‌ଟା କେନ୍ତା ଲାଗଲା, ଜରୁର କମେଣ୍ଟ କରି କରି ବତାମେ। ଆଉ ସବକେ ଭଲ୍ ଲାଗିଥିଲେ ନେଇକେ ଗୋଟେ ଗୋଟେ କମେଣ୍ଟ କରମେ, ଲାଇକ୍‌ଟେ ବି କରମେ, ଆଉ ସେୟାର ବି କରିଦେମେ, ଆଉ ସବସ୍କ୍ରାଇବ୍‌ଟେ କରିଦେମେ ଚ୍ୟାନେଲ୍।